ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଏଇଟା ମୁଇଁ ଯେନ୍ କହୁଥିଲି, ପଣା ସଂକ୍ରାନ୍ତି ଦିନ ଏଇଟା ପଣା ବନେଇଥିନୁ। ଆଉ ସବୁ ମହାପ୍ରଭୁ ଭଗବାନନୁ ଭୋଗ ଲଗେଇଥିନି ପଣା ଏଟା। କାଏଁଯେ ପଣା ସଂକ୍ରାନ୍ତି ଆଉ ବଜରଙ୍ଗବଲି ବି ଘରେ ଅଛନ୍। ଆଉ ମହାପ୍ରଭୁ ଭଗବାନକେ ପଣା ସଂକ୍ରାନ୍ତି ଦିନ ପଣା ହିଁ ଲାଗ୍ସି ଭୋଗ। ଆଉ ମୁଇଁ ଲଡୁ ଭୋଗ ଲଗେଇଥିନି, ତାର୍ ପରେ ପଣା ମୁଇଁ ଦେଇଥିନି ଭଗବାନ ମାନଙ୍କୁ ସମସ୍ତଙ୍କୁ, ଆମର୍ ଇଷ୍ଟ ଦେବୀନୁ, ସବୁ ମହାପ୍ରଭୁ ଭଗବାନ ସବୁନୁ। ତାର୍ ପରେ ଏଇଟା ସନ୍ଧ୍ୟା ଟାଇମ୍ରେ ଲସି ବନେଇଥିନୁ। ଆଉ ଏଇଟା ଯାଇଥିଲେ ବୁର୍ଲାକେ, ସୁଇଟ୍ କର୍ନ ଆନିଥିଲେ ଘିନିକରି, ବାଟୁ, ବରଗଡ଼ ବାଟୁ ମିଲସି ବେଲେ। ସାଉଣ୍ଡ ଟିକେ କମ୍ କରନ ଏଟା। ଆଉ ଏଟା ମେକା ଆନିଥିଲେ ବେଲେ, ହେ ଦିନ ନ ସନ୍ଧ୍ୟା ବେଲେ ମୁଇଁ ମେକା ସିଝେଇଥିଲି। ଆଉ ଏଟା ମୋର୍ ବେଟିର ବାହାରର ଡିଜାଇନ୍ ମୁଇଁ ବନେଇଥିଲି କାଲିକା। ଏନ୍ତା କରିଥିଲି, କେନ୍ତା ଦିଶୁଛେ, କେନ୍ତା ଲାଗୁଛେ ଡିଜାଇନଟା ମତେ ବତାବ। ଆଉ ବହୁତ ଡିଜାଇନ୍ ଜାନ୍ସି। ଆଉ ମୋର୍ ବେଟିକେ ଏଇଟା କରିଦେଇଥିଲି ମୁଇଁ ଏନ୍ତା। ଆଉ ସେ ସାଗର ବେନି ଯେନ୍ କହେସନ୍, ଏନ୍ତା କରି କରି କରିଦେଇଥିଲି। ଆଗାଡ଼େ ଏଇଟା ଡିଜାଇନ୍ କରିଥିଲି ଆଉ ପଛଆଡ଼େ ଏନ୍ତା ଡିଜାଇନ୍ କରିଦେଇଥିଲି। କେନ୍ତା ଲାଗୁଛେ ବତାବ। ଭଲ୍ ଲାଗ୍ବା ବେଲେ ଲାଇକ୍ଟେ କରବ, ସେୟାର କରବ ଆଉ କମେଣ୍ଟରେ ଜରୁର ବତାବ। ତାର୍ ପରେ ଆଜି କାଲିକା ରନ୍ଧାବଢ଼ା ହେଇଥିଲା ଭାତ୍ ଆଉ ଦାଏଲ୍ ନାଇଁ ରାନ୍ଧି, ଆମିଲ୍ କରିଥିଲେ, ଛତି ଭଜା ଆଉ ନଏଲତା ଶାଗ୍ ଖଡି ଥିଲେ। ଆଉ ପରଦିନଟା କାଣା ହେଲା ନା, ମୁଇଁ ସଂକ୍ରାନ୍ତି ଦିନ ନା କିଛି ବି ନା କରି ତ ଜତ୍ ଖତ୍ କରି ପୂଜା ପାଠ୍ କରିଦେଲି। ମହାପ୍ରଭୁ ଭଗବାନର ବି କିଛି ସେୟାର ନାଇଁ କରିଥାଇ। ଆଉ ମୁଇଁ କିଛି ବି ନା କରି, କାଏଁଯେ ସେଦିନ 5 ବଜୁନ ସଂକ୍ରାନ୍ତି ଦିନ, ପଣା ସଂକ୍ରାନ୍ତି ଥିଲା। ଆଉ ପଣା ସଂକ୍ରାନ୍ତି ଥିଲା। ଆଉ ନା କାଣା ହେଲା, ମୋର୍ ହଜବେଣ୍ଡ ନେଇଥିଲେ ମୋର୍ ଶାଶ୍କେ ବୁର୍ଲା ନେଇକରି ଯାଇଥିଲେ। 5 ବଜୁନ, 4:30, 5 ବଜୁ ପଲାଲେ ସେମାନେ ନେଇକରି ବେଲେ ମତେ ବିଲକୁଲ୍ ନା ଭଲ୍ ଲାଗୁଥାଇ। କାଣା ବାହାରବା ରିପୋର୍ଟ, କାଣା ହେବା, କାଣା ହେବା ବୋଲି ବେଲେ ମୋର୍ ଜୀବନ୍ ସୁଖ୍ ନାଇଁ ଥାଇ, ସେଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ବନେଇ। ଆଉ ଏଇଟା ଛତି ଭଜା ଏ। ତାରପରେ କାଲି ସନ୍ଧ୍ୟାକେ ଏଇଟା ରୁଟି ଆଉ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲରେ ଥିବେ। ଆଉ ଏଇଟା ମୁଇଁ ମେକା, ଏଇଟା ଗୁରସ୍ ସିଝେଇଛେଁ, 2 କେଜି ଗୁରସ୍ ଏଇଟା ଗଞ୍ଜରେ ସିଝେଇଛେଁ ପିଇବାର୍ ଲାଗି। ଆଉ ଏଇଟା ମେକା ଆଉ ମୁଗଫଲି ସିଝେଇଛେଁ, ଖାଏମୁ ସମସ୍ତେ। ଆଉ ଇହାଦେ ସନ୍ଧ୍ୟା ସନ୍ଧ୍ୟା ଦେଇ ସାରଲି, ତାରପରେ ମୁଇଁ ପ୍ରସାଦ ଚାହା ଦେଇଛେଁ, ମୋର୍ ହଜବେଣ୍ଡକେ ପିଉଛନ୍, ଚାହା ପିଉଛନ୍, ଆଉ ପ୍ରସାଦ ଟିକେ ଦେଇଛେଁ, ସେମାନେ ଖାଉଛନ୍। ଆଉ ଏଇଟା ମୁଇଁ ମେକା ମୁଗି ସିଝେଇଛେଁ, ଖାଏମୁ। ଆଉ ଏଇଟା କାଲିକା ଯାଇଥିଲେ, ବୁର୍ଲା ଯାଇଥିଲେ ବେଲେ ବାଟୁ ଘିନି ଆନିଛନ୍, ବରଗଡ଼ ବାଟୁ ମିଲସି ସୁଇଟ୍ କର୍ନ, ପୁରା ମିଠାଟା, ଖାଲି ସିଝାବ ଏଟା, ପୁଡ଼ାଲେ ନା ଭଲ୍ ଲାଗେ, ସିଝେଇ କରି ଖାଏସୁଁ। ଆଉ ସରି, ଇଗ୍ନୋର କରିବେ, ଛୁଆମାନେ ରଡ଼ା କିଲ୍ଲା ହଉଛନ୍। ଆଉ ତାରପରେ କାଣା କହୁଥିଲି? ହଁ, କାଲିକା ଯାଇଥିଲେ ବୁର୍ଲା। ଆଉ ନା କାଲି ପଣା ସଂକ୍ରାନ୍ତି ଥିଲା, ମୁଇଁ କିଛି ବି ନାଇଁ ଦେଖେଇ ପାରଲି। ଆଉ ପଣା ବନେଇଥିଲି ଯେ ଟିକେ ଖାଲି ଏଟା କ୍ଲିପ୍ ଟିକେ ଦେଇଛେଁ। ଆଉ ନା ପଣା ଲସି ରାତିକା ବେଲେ ସନ୍ଧ୍ୟା ଟାଇମ୍ରେ ଲସି ବନେଇଥିନୁ, ସେଟା ବି ପିଇନୁ। ଆଉ କାଲିକା ମୁଇଁ ପୂଜା ପାଠର କି ରେସିପି, ଘରେ ଅରୁଆ ଭାତ ତୁନ୍, ସଂକ୍ରାନ୍ତି ଥିଲା ବେଲେ ଅରୁଆ ଭାତ ତୁନ୍ ହେଇଥିଲା, ସବୁ ହେଇଥିଲା। ହେଲେ ମୁଇଁ କିଛି କିଛି ଦେଖେଇ ନାଇଁ ପାରି, କାଏଁଯେ ମୋର୍ ମନ୍ ଭଲ୍ ନାଇଁ ଥାଇ, ମୋର୍ ଜୀବନ୍ ସୁଖ୍ ନାଇଁ ଥାଇ। ମୋର୍ ଶାଶ୍ ଯାଇଥିଲେ ବୁର୍ଲାକେ, ନେଇଥିଲେ ମୋର୍ ହଜବେଣ୍ଡ, ସକାଲର୍ 5 ବଜେନ ନେଇକରି ଗଲେ। କାଏଁଯେ କରୋନା ଟାଇମ୍ ଏ ବେଲେ କରୋନାରେ ପୁରା ନା କହନା କେତେ ପୁରା ଚାପି ଗଲେନ ଫେର୍ ଘାଏ, ସେଥିର୍ ଲାଗି। ଆଉ ଇହାଦେ ଏଇଟା ବାଟୁ ଆଏଲା ବେଲେ ମେକା ଆଉ ମୁଗଫଲି କଞ୍ଚାଟା ଆଉ ମେକା ଆନିଥିଲେ, ସୁଇଟ୍ କର୍ନ ମେକା ସିଝେଇଛେଁ ଗଞ୍ଜରେ। ଆଉ ନା ଏଟା କାଲିକା କହୁଥିଲି, ମୋର୍ ଶାଶ୍‌କେ ନେଇଥିଲେ ବେଲେ କିଛି ବି ଏନ୍ତା ନାଇଁ ବାହାରଲା। ଠିକ୍ ଅଛେ। ଆଉ ଦେଖ, ମୋର୍ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍‌ଟେ କରବ, ସେୟାର କରବ ଆଣ୍ଡ ସବସ୍କ୍ରାଇବ୍ କରବ। ଆଉ କମେଣ୍ଟରେ ଜରୁର ବତାବ, ମେକା ମୁଗଫଲି, ସୁଇଟ୍ କର୍ନ ମେକା କେନ୍ତା ଲାଗ୍ବା। Hello friends, good morning. ଆଉ କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲରେ ଥିବେ। ଆଉ ଏଟା ସକାଲର୍ ଟାଇମ୍, ଆମେ ପୂଜା ପାଠ ଇହାଦେ ମୁଇଁ ସାରିଦେଲିନ। ଆଜିକା ଶୁକ୍ରବାର, ମା'ଙ୍କୁ ଏଟା ଦର୍ଶନ କର ଆପଣମାନେ ବି। ଏଟା କଲଶ ସ୍ଥାପନା କରିଛେଁ, ଯେନ୍ଟାକି ଘଟ ସ୍ଥାପନା କହେସନ୍। ଏଟା ଏତ୍କି ପୁରା ସୀସା, ଧାନ୍ ସୀସା ଏତ୍କି ପୁରା ବାହାରି ଗଲାନ ପୁରା, ଦେଖିଥିବେ। ପୁରା କେତେଟେ ପୁରା ଧାନ୍ ସୀସା ବାହାରି ଗଲାନ ପୁରା ଏତେ। ଆପଣମାନେ ବି ମା'ଙ୍କୁ ଦର୍ଶନ ଟିକେ କରିଦିଅ। ଆଉ ଠିକ୍ ଅଛେ, ରଖୁଛେଁ ମୁଇଁ, ବାଏ।